ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ମୋର୍ ନମସ୍କାର। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ। ଆମେ ବି ବହୁତ ଭଲସେ ଅଛୁଁ। ଆଉ ଇଟା ଆମେ ବାହାରି ପଡ଼ଲୁନ ଗୁଟେ ଗାଁ ଯିବାର୍ ଲାଗି। ତ ଚାରି ମା ପିଲା ଆମେ ଇଟା ବାହାରିକି ରେଡ଼ି ହେଇ ସାରଲୁନ। ଆଉ ଭାଇ ଆନବାର୍ ଥିଲା କାର୍, ତ ତାହାକେ ଆମେ ଇଟା ବାହାରେ ଟାକିଛୁଁ। ତ ଇନେ ଗୁଟେ କାଏଁ ସାଉଣ୍ଡ ହଉଥିଲା, ସେଥିଲାଗି ମୁଇଁ ମ୍ୟୁଟ୍ କରି କରି ଭଏସ୍ ଓଭର୍ ଦେଇ ଦଉଛେଁ। ତ ଭିଡ଼ିଓଟା କଣ୍ଟିନ୍ୟୁ କରୁ ଆଉ ଆଗକେ ଦେଖୁନ୍। କେନ ବସବେ? ଆଉ ଆମେ ଇଟା ମାଉଲିମାଲ, ଗୁଟେ ଗାଁ ଅଛେ ଉଲୁଣ୍ଡା ପାଖେ, ତ ଆମେ ସେନକେ ଯାଉଛୁଁ ସମସ୍ତେ। ତ ବହୁତ ଗରମ ବି ଲାଗୁଥିଲା ସେଦିନ। ଆଉ ଇଟା ଆମେ ମାମୁଁ ଘର ଗାଁକେ ପହଞ୍ଚି ଗଲୁନ, ଆଉ ସମସ୍ତେ ସେନକେ ଆସି ସାରିଥିଲେନ, ଆମେ ପୁରା ଲାଷ୍ଟରେ ଗଲୁ, ଆଉ ବହୁତ ଟାଇମ୍ ବି ହେଇଯାଇଥିଲାନ। ତ ଇଟା ଯାଉନ୍ ସାର୍ ଆମକୁ ସବକୁ ସମ୍ମାନିତ କଲେ ମାମୁଁ ମାଇଁ। ଆଉ ସେଦିନେ ପଣା ସଂକ୍ରାନ୍ତି ଥିଲା, ତ ପଣା ବି ପୁରା ବହୁତ ବଢ଼ିଆ ସେ ଗୁଟେ ଡେକଚି ବନେଇ କରି ରଖିଥିଲେ, ଆଉ ଆମକୁ ଯାଉନ୍ ସାର୍ ପଣା ବି ଦେଲେ, ବହୁତ ବଢ଼ିଆ ଲାଗଲା। ଆଉ ଇନକେ ଆସବାର୍ କାରଣଟା ହେଲା, ଆମର୍ ଗୁଟେ ନ୍ୟୁଟ୍ରିସନ୍ କ୍ଲବ୍ ଅଛେ, ଆଉ ଇଠାନେ ଯେତ୍କି ବି ଅଛନ୍ ସମସ୍ତେ ଜଏନ୍ ହେଇଛନ୍। ତ ସମସ୍ତଙ୍କର୍ ମିଟିଂ ଥିଲା, ଆଉ ଇଠାନେ ଯେନ୍ କହୁଛନ୍ ଠିଆ ହେଇକରି, ସେଟା ହଉଛନ୍ ଆମର୍ କୋଚ୍, ମାନେ ସିନିୟର୍ ସାର୍, ସବକର୍ନୁ ସିନିୟର୍ ଅଛନ୍। ଆଉ ନ୍ୟୁଟ୍ରିସନ୍ ବାରେ ସବକୁ ବୁଝେଇକରି କହୁଥିଲେ। ଏ ଲାଜେଇ ଗଲା, ଦେଖ, ଦେଖ। ଆଉ କିନି ମିଟିଂ ସରିଲା ଯେନ୍ତା ଆମେ ଏଟା ଗୁଟେ ହୋଟେଲକେ ଆସ୍ଲୁ, ଆଉ ବହୁତ ଟାଇମ୍ ବି ହେଇଯାଇଥିଲାନ, 2:30 ଆଡ଼େ। ତ ଆମେ ଏନେ ଇଟା ସମସ୍ତେ ଖାଇଲେନ, ଛୁଆମାନେ ଆମେ ସମସ୍ତେ। ତ ଖାନା ପିନା ଯେତ୍କି ବି ଇଟା କଲୁ, ସବୁ ଇଟା ମାମୁଁ ମାଇଁ ପଇସା ଦେଲେ। ତ ସେମାନେ ଡାକିଛନ୍ ତ ସେମାନେ ଦେବେ। ଆଉ ଆମେ ଇଟା ଖାଇସାରିଲା ପରେ ଫେର୍ ସମସ୍ତେ ଛୁଆମାନେ ବୁଲି ଯିବାର୍ ଲାଗି କହିଲେ, ତ ସେଥିର୍ ଲାଗି ଆମେ ଫେନ୍ ପୁରା ବହୁତ ଖରା ହଉଥାଏ, ଆଉ ଆମେ ଫେର୍ ସୋନପୁର ବୁଲି ଗଲୁ। ଆମେ ନାଇଁ ଯାଉଁ। ନାଇଁ ବୋ, ନାଇଁ ଯାଉଁ ତାହେଲେ। ହଁ। ମୋର୍ ମା ରାନୀ ବୋଇଲେ, ଦୁଇ ଜଣ ମିତା। ହଁ, ମିତା ବସିଦେଲୁ। ଯେ ମିତା ବଇମୁ ବୋଇଲେ ଯେ, ମୁଇଁ ମୋର୍ ନାଁ ସାଇ କାଟିକି ଦିଲୀପ କରିଦେ, ମୁଇଁ ଦାସ ମିତା ବଇମୁ। ଓ ଯାଉ। ଆଇଡି। ଠେଙ୍ଗା ଡ୍ୟାମ୍ ତ ଆମର୍ ଗାଁର ପାସ ଲଟକି ଅଛି। ଯିମା କି ନାଇଁ? ହେ, ତୋ ମାକେ ପଚାର। ମା! ଆରେ, ଥୋଡ଼େ ନା ତମର ମାନ। ଏବେ ଶିବଲିଙ୍ଗ ଆଦେ। ହଁ, ବେଲେ ବସିଛ। ତ ଛୋଟ ଗୋଟେ ଶିବଲିଙ୍ଗ। ଏଟା ଗୋଟେ ସିଢ଼ି ଦେଖୁଛନ୍ କି ଗାଇସ୍? ଫର୍ଚୁନରରେ ଯିମା। ତାଲାବ ମାନକେ ଫଟୋ ଫୁଟା। ଗଣପତି ବାପ୍ପା। ଗଣପତି ବାପ୍ପା। ଇ ପବନ କେନ୍ତା ଦିଶୁଛେ ଦେଖ। ଆଜା, ଆଜା। डोंगा में जाना है। ଏଥର ଡଙ୍ଗାରେ ବସି ଦେଖ। ଆରେ, କେତେ କମ୍ ପାଏନ୍। ଇଆଡ଼େ ଜମା ପାଏନ୍ ଅଛି। ଦେଖ ଗାଇସ୍। ହେଟା? ଜଙ୍ଗଲ? ତ ଇଟା ମଜା ଆଉଛେ ପାନି। ହାଏ କର, ହାଏ। ଆରେ, ଆରେ। ଆମେ ଆନେ ଡାକିଦେବୁ କେଁ? ହ୍ୟାଲୋ। ହ୍ୟାଲୋ। ହାଏ ଗାଇସ୍, ଦେଖ ପାନି, ପାନି। ଆମେ ଜବରଦସ୍ତି ହେଲା ଗ୍ୟାସ୍ କିଣି ପାରମୁ। ହ୍ୟାଲୋ। Bye bye. ହଁ। ଓ, ହନୁମାନ ମନ୍ଦିର ଯିବେ କେଁ? ନିଅ, ପାଖେ ନିଅ। ମନ୍ଦିର ଟିକେ। ଆମେ ମନ୍ଦିର ଆସିଛୁ। ସିନ୍ଦୁର ଲାଗି ମାଖି ଦେଇ। ଆଉ ଇନେ ଦେଖୁନ୍, ଇଟା ପାନି ମଝିରେ ପୁରା ମହାପ୍ରଭୁକର୍ ଗୁଡ଼ି ଅଛେ ବଜରଙ୍ଗବଲୀର। ତ ଆମେ ସେନ୍କେ ଇଟା ଡଙ୍ଗାରେ ବସିକରି ଆସ୍ଲୁ, ଛୁଆମାନେ ପୁରା ବହୁତ ଖୁସି ହେଇଗଲେ ଡଙ୍ଗାରେ ବସିକରି। ତ ଇଠାନେ ଇଟା ମହାପ୍ରଭୁକର୍ ପାଦ ଗୁଟେ ଚିହ୍ନ ଅଛେ ବଡ଼ଟା, ତ ସେଟା ଆମେ ଦେଖିକରି ପୁରା କେତେ ଖୁସି ଲାଗ୍ଲା, ପୁରା ପାଦ ଚିହ୍ନ ଲେଖେନ୍ ଦିଶୁଥିଲା। ତ ସମସ୍ତେ ଆମେ ଏଟା ଦର୍ଶନ କଲୁ ଆଉ ବହୁତ ବଢ଼ିଆ ଲାଗ୍ଲା। ଛୁଆମାନେ ବି ଡଙ୍ଗାରେ ବସିଲେ ବହୁତ ଖୁସି ହେଇଯାଉଥାନ୍। ବାହାର କରି, ବାହାର କରି। ଆଉ ଇଟା ପହଞ୍ଚି ଗଲୁ ଆମେ ସ୍ମାର୍ଟ ପାର୍କ, ସୋନପୁର ନେ ଅଛେ, ବହୁତ ବଡ଼ ପାର୍କଟେ। ଆଉ ସେନେ ପୁରା ମ୍ୟୁଜିକ୍ ଲାଗିକରି ବହୁତ ବଢ଼ିଆ ଲାଗୁଛେ, ସବୁଆଡ଼େ ମ୍ୟୁଜିକ୍ ସାଉଣ୍ଡ ହଉଛେ, ବହୁତ ସୁନ୍ଦର ଲାଗୁଛେ। ଏନେ ବ୍ୟାୟାମ କରିବୁ କାଁ ଯା। କେନେ? ହଁ, ବ୍ୟାୟାମ ଟିକେ କର। ବାପା କହିଲେ, "ଦିଦି କିଛି ତ କାମ ନାଇଁ, ଖାଲି ମୁଁ ବସୁଛି।" ଏଇଟା ଆମେ ବୁଲି ଆସିଛୁ ତ ସ୍ମାର୍ଟ ପାର୍କ, ସ୍ମାର୍ଟ ପାର୍କ। ଜୋର ସେ କରବୁ? କାଁ କିଛି ନାଇଁ, ଜୋର କିଛି ନାଇଁ। ଆମର ହେନେ ନାଇଁ ନ, ଏଇଟା ଡେଲି। ହଁ, ଦେବେ ନି, ଆଦି ନ। ଆମେ ଦି ବୁଢ଼ା ବୁଢ଼ୀ ଇନକେ। ଦି ଦିନ ସନ୍ଧ୍ୟାରେ କାମ ଧାମ ସାରିକିରି ଇଆଡ଼େ ପଳେଇ ଆଲା ଆରାମ ସେ। ଇନକେ ବସନ୍। ହଁ। ଏଥର ମତେ ବୁଲି ଦେଖିଦବ। ଆଉ ଇନେ ଦେଖୁନ୍, ଏକ୍ସରସାଇଜ୍ କରବାରଟା ବହୁତଟେ ଅଛେ, ବହୁତ ପ୍ରକାରଟା। ତ ସବୁଥିରେ ଆମେ ଏଇଟା ଟିକେ ଟିକେ ସମସ୍ତେ କରିଛୁଁ। କାଁ? ଟିକେ ଟିକେ, ବେଶୀ ନାଇଁ। ଆଉ ଆମର୍ ବୁଲାବୁଲି ସବୁ ସରଲା, ଆଉ ଭିଡ଼ିଓଟା ମୁଇଁ ଏଇନେ ଏଣ୍ଡ କରିଦେମି। ତ ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର ବି କରିଦେବେ ଆଉ ସବସ୍କ୍ରାଇବ୍ କରବାରଟା ତ ବିଲକୁଲ ବି ନାଇଁ ଭୁଲବେ। ତ ରହୁଛେଁ, ବାଏ ବାଏ।